ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। ଗୁଜରାଟନୁ ସୋମନାଥ ଅମୃତ ପର୍ବ 2026 ପାଲନ ଅବସରେ ଆଏବା କାଏଲ ଯୋଗ ଦେବେ ପ୍ରଧାନମନ୍ତ୍ରୀ। ଦେଶେ ସମ୍ଭାବ୍ୟ ବନ୍ୟା ଆଉ ଗ୍ରୀଷ୍ମ ପ୍ରବାହ ସ୍ଥିତିର ମୁକାବିଲାକେ ନେଇକରି ଆଜ୍ ନୂଆଦିଲ୍ଲୀନୁ ସମୀକ୍ଷା କରିଛନ୍ ସ୍ୱରାଷ୍ଟ୍ର ମନ୍ତ୍ରୀ। ସମ୍ବଲପୁରଠାନେ 194 କୋଟି ଟଙ୍କା ଖର୍ଚ୍ଚା ଥି 48ଟା ବିକାଶମୂଲକ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଭୀମମଣ୍ଡଳୀ ଇକୋ ହେରିଟେଜ୍ ସାଇଟ୍‌ର ଭୂମିପୂଜନ କାର୍ଯ୍ୟକ୍ରମ ଥି ଦେଲେ ଯୋଗ। ଆଉର୍ ମାତୃଶକ୍ତିର ତ୍ୟାଗ ଆଉ ବଲିଦାନକେ ସୁରତା କରିକରି ଆଜ୍ ପାଲନ କରାଯାଉଛେ ବିଶ୍ୱ ମାତୃ ଦିବସ। ଏଥର ପୂରା ଖବର। ଗୁଜରାଟନୁ ଥିବାର ସୋମନାଥ ମନ୍ଦିର ଫେର୍ ଘାଏ ତିଆର ହେବାର 75 ବଛର ପୂର୍ତ୍ତି ଅବସରେ ସୋମନାଥ ଅମୃତ ପର୍ବ 2026 ପାଲନ କରାଯାଉଛି। 5 ଦିନ ଧରିକରି ହେବାରକେ ଥିବାର ଇ ଉତ୍ସବ ମନ୍ଦିରର ଐତିହାସିକ ଗୁରୁତ୍ୱ ଆଉ ସ୍ଥାୟୀ ଐତିହ୍ୟକେ ଦର୍ଶାଉଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ ସୋମନାଥ ମନ୍ଦିର ଗସ୍ତ ଥି ଯିବେ। 1026 ମସିହା ଥି ସୋମନାଥ ମନ୍ଦିର ଉପରେ ପହଲା ଥର ଲାଗି ଆକ୍ରମଣ କରାଯାଇଥିଲା। ଇ ବଛର ତାହାକେ 1000 ବରଷ ପୂରିଛେ। 1951 ମସିହା ଥି ସୋମନାଥ ମନ୍ଦିର ଫେର୍ ଘାଏ ଖୋଲା ଯାଇଥିଲା। ଚଲତି ବଛର ତାର 75 ନମ୍ବର ବାର୍ଷିକୀ ପାଲନ କରାଯାଉଛି। ଦେଶର ପହଲା ରାଷ୍ଟ୍ରପତି ଡକ୍ଟର ରାଜେନ୍ଦ୍ର ପ୍ରସାଦ ସେ ସମିଆ ଥି ଇଟାକେ ଦେଶ ଉଦ୍ଦେଶ୍ୟେ ଉତ୍ସର୍ଗ କରିଥିଲେ। ଭଗବାନ ଶିବଙ୍କର 12ଟା ଆଦି ଜ୍ୟୋତିର୍ଲିଙ୍ଗ ଭିତରୁ ପହଲା ଜ୍ୟୋତିର୍ଲିଙ୍ଗ ହିସାବେ ସୋମନାଥ ମନ୍ଦିର ଗୁଟେ ପବିତ୍ର ଜାଗାର ମାନ୍ୟତା ପାଇଛେ। ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ତରଫୁ ଭୁବନେଶ୍ୱର ଲିଙ୍ଗରାଜ ମନ୍ଦିରଠାନେ ସୋମନାଥ ସ୍ୱାଭିମାନ ପର୍ବ କାର୍ଯ୍ୟକ୍ରମ ଆଏବା କାଏଲ କରାଯିବା। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ଦେଶେ ସମ୍ଭାବ୍ୟ ବନ୍ୟା ଆଉ ଗ୍ରୀଷ୍ମ ପ୍ରବାହର ସ୍ଥିତିର ମୁକାବିଲା ଲାଗି ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହା ନୂଆଦିଲ୍ଲୀନୁ ଗୁଟେ ଉଚ୍ଚସ୍ତରୀୟ ବୈଠକନୁ ପ୍ରସ୍ତୁତି କାମର ସମୀକ୍ଷା କରିଛନ୍। ବୈଠକ ସମିଆ ଥି ଶ୍ରୀ ଶାହା କେନ୍ଦ୍ର ସରକାରଙ୍କର ଭିନ୍ ଭିନ୍ ସଂସ୍ଥାର ପ୍ରସ୍ତୁତି, ପ୍ରାକ୍ ସତର୍କତା ବ୍ୟବସ୍ଥା, ସମ୍ବଳ ଉପଯୋଗ ଆଉ ଆନ୍ତଃ ସଂଗଠନ ସହଯୋଗ ବାଗିର ବିଷୟମାନଙ୍କର ଉପରେ ଆଲୋଚନା କରିଛନ୍। ଖାସ୍ କରି ବୈଠକ ଥି ଯେନ୍ତା ଧନଜୀବନ ନୁକସାନ ନାଇଁ ହେବା, ସେତାର ଉପରେ ଜୋର ଦେଇଛନ୍। ଶ୍ରୀ ଶାହା ଦେଶେ ଦୀର୍ଘକାଳୀନ ବନ୍ୟା ରୋକବାର ପଦକ୍ଷେପର ଅଗ୍ରଗତି ବାବଦେ ସମୀକ୍ଷା କରବାର ସହେତେ ନଦୀ ପରିଚାଳନା ପଦକ୍ଷେପ, ଜରୁରୀ ଭିତ୍ତିଭୂମି ପ୍ରକଳ୍ପର ସୁରକ୍ଷା ଆଉ ପାଣିପାଗ ପୂର୍ବାନୁମାନର ବୈଜ୍ଞାନିକ ଅଗ୍ରଗତି ବାବଦେ ଭିଲ୍ ସମୀକ୍ଷା କରିଛନ୍। ବୈଠକ ଥି ଶ୍ରୀ ଶାହା ବିପର୍ଯ୍ୟୟ ସମିଆ ଥି ସଚେତନତା ଆଉ ଜରୁରୀ ରିଲିଫ ବଣ୍ଟନ ଆଉ ମେଡିକାଲ ପ୍ରସ୍ତୁତି ବାବଦେ ଭିଲ୍ ଆଲୋଚନା କରିଛନ୍। ଟିଭିକେ ମୁଖ୍ୟ ସି ଜୋସେଫ ବିଜୟ ଆଜ୍ ତାମିଲନାଡୁର ମୁଖ୍ୟମନ୍ତ୍ରୀ ଭାବେ ଶପଥ ନେଇଛନ୍। ନେହେରୁ ଇଣ୍ଡୋର ଷ୍ଟାଡିୟମନୁ ସକାଲର 10 ବଜେ ହେଇଥିବାର ଶପଥ ଗ୍ରହଣ ସମାରୋହ ଥି ରାଜ୍ୟପାଳ ରାଜେନ୍ଦ୍ର ବିଶ୍ୱନାଥ ଆର୍ଲେକର ଶ୍ରୀ ବିଜୟଙ୍କୁ ପଦ ଆଉ ଗୋପନୀୟତାର ଶପଥ ପାଠ କରେଇଛନ୍। ତାକର ସହେତେ ନଅ ଜଣ ମନ୍ତ୍ରୀ ଭାବେ ଶପଥ ନେଇଛନ୍। ଆସାମ ବିଜେପିର ନୂଆ କରି ନିର୍ବାଚିତ ବିଧାୟକ ଦଲ ବୈଠକ ଥି ଡକ୍ଟର ହିମନ୍ତ ବିଶ୍ୱଶର୍ମାଙ୍କୁ ନେତା ଭାବେ ନିର୍ବାଚିତ କରାଯାଇଛି। ଏନ୍ଡିଏ ବିଧାୟକ ଦଲର ବୈଠକ ଥି ଭିଲ୍ ଡକ୍ଟର ବିଶ୍ୱଶର୍ମା ନେତା ଭାବେ ମନୋନୀତ ହେଇଛନ୍। ଦୁହି ବୈଠକ ଥି କେନ୍ଦ୍ରୀୟ ପର୍ଯ୍ୟବେକ୍ଷକ ଭାବେ ବରିଷ୍ଠ ବିଜେପି ନେତା ଜଗତ ପ୍ରକାଶ ନଡ୍ଡା ଆଉ ସହ ପର୍ଯ୍ୟବେକ୍ଷକ ଭାବେ ନାୟବ ସିଂ ସାଇନି ଉପସ୍ଥିତ ଥିଲେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଜ୍ ସମ୍ବଲପୁର ଜିଲ୍ଲାର ନାକଟିଦେଉଲ, ରେଢ଼ାଖୋଲ ଆଉ ଯୁଯୁମୁରା ବ୍ଲକର ବିକାଶ ଲାଗି 194 କୋଟି ଟଙ୍କା ଖର୍ଚ୍ଚା ଥି 48ଟା ବିକାଶମୂଲକ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କରିଛନ୍। ପର୍ଯ୍ୟଟନ ଆଉ ଐତିହ୍ୟର ବିକାଶକେ ଜୋର ଦେଇକରି ନାକଟିଦେଉଲ ବ୍ଲକର ଭୀମମଣ୍ଡଳୀ ଇକୋ ହେରିଟେଜ୍ ସାଇଟ୍‌ର ଭୂମିପୂଜନ କାର୍ଯ୍ୟକ୍ରମ ଥି ଶ୍ରୀ ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଇଟା 10,000 ବଛରନୁ ଅତକା ପୁରୁଣା ରକ୍ ଆର୍ଟ ଆଉ ପ୍ରସ୍ତର ଯୁଗ ଉପକରଣ ଥିବାର ଐତିହାସିକ ସ୍ଥଳୀକେ ଅନ୍ତର୍ଜାତୀୟ ପର୍ଯ୍ୟଟନ ମାନଚିତ୍ର ଥି ସ୍ଥାନ ଦେବାର ସହେତେ ଏଏସ୍ଆଇ ମାନ୍ୟତା ଲାଗି ଚେଷ୍ଟା ଜାରି ରହିଛେ ବୋଲି ଶ୍ରୀ ପ୍ରଧାନ କହିଛନ୍। ଇ ଐତିହ୍ୟସ୍ଥଳୀର ବିକାଶ ଲାଗି ପାଖାପାଖି 8 କୋଟି 30 ଲାଖ୍‌ନୁ ଅତକା ଟଙ୍କା ଅନୁମୋଦନ ହେଇଛେ। ପର୍ଯ୍ୟଟନ ସ୍ଥଳୀର ବିକାଶ କାମ ହିସାବେ ପ୍ରବେଶ ପଥ, ପୁଲିଆ, ଭ୍ୟୁ ପଏଣ୍ଟ ଆଉ ସୌରଶକ୍ତି ବ୍ୟବସ୍ଥା, ଅତ୍ୟାଧୁନିକ ସୁବିଧା ଆଉ ବିଶ୍ରାମ ଘର ତିଆର କରାଯିବା। ନାକଟିଦେଉଲ ଅଞ୍ଚଳର ଲୋକମାନଙ୍କର ସୁବିଧା ଲାଗି କମ୍ୟୁନିଟି ହେଲ୍ଥ ସେଣ୍ଟରର ନୂଆ ଭବନ ଆଉ ଯୁବ ଖେଳାଳିମାନଙ୍କୁ ଉତ୍ସାହିତ କରବାର ଲାଗି ଗୁଟେ ମିନି ଷ୍ଟାଡିୟମ ତିଆର କରବାରକେ ପଦକ୍ଷେପ ନିଆଯାଇଛି। ରେଢ଼ାଖୋଲ ବ୍ଲକ ଅଧୀନ ଥି ଥିବାର ରାମପୁର ଗିରୀଶଚନ୍ଦ୍ରପୁର ରାସ୍ତାର ଉନ୍ନତିକରଣ କାମକେ ତୁର୍ତି କରାଯାଉଛେ, ଯେନ୍ଥିର୍ ଲାଗି ଇଲାକାନ ଯା ଆସ ବ୍ୟବସ୍ଥା ସୁବିଧା ଥି ହେଇପାରବା। ଶୁଭାରମ୍ଭ ହେଇଥିବାର ପ୍ରକଳ୍ପମାନ ସ୍ଥାନୀୟ ସାମାଜିକ ଆଉ ଆର୍ଥିକ ବ୍ୟବସ୍ଥାକେ ବରକସ କରବାର ସହେତେ ଲୋକମାନଙ୍କର ଜୀବନଶୈଳୀ ଥି ବ୍ୟାପକ ପରିବର୍ତ୍ତନ ଆନବା ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। 193 କୋଟି ଟଙ୍କାର ବ୍ୟୟରେ 48ଟି ପ୍ରକଳ୍ପ ଯୁଯୁମରା, ରେଢ଼ାଖୋଲ ତଥା ନାକଟିଦେଉଳରେ, ପାଖାପାଖି 18 କୋଟି ଟଙ୍କା ବ୍ୟୟରେ ନାକଟିଦେଉଳରେ ଗୋଟିଏ ସିଏଚସି ହେବ। ତା ଅନ୍ତର୍ଗତ ଛଅଟି ପିଏଚସି, 40ରୁ ଉର୍ଦ୍ଧ୍ୱ ସବ୍ ସେଣ୍ଟର। ୟାର ଉଦ୍ଦେଶ୍ୟ ନାକଟିଦେଉଳର 15,000 ପରିବାରକୁ, ପାଖାପାଖି 65-70 ହଜାର ନାଗରିକଙ୍କୁ ମୌଳିକ ସୁବିଧା ଉପଲବ୍ଧ କରିବାର ଦାୟିତ୍ୱ ଆଜି ଆମେ ନେବା ପାଇଁ ପ୍ରସ୍ତୁତ ଅଛୁ। ଭୁବନେଶ୍ୱର ୟୁନିଟ୍ 2 ନୁ ଅଶୋକନଗର ନ ଥିବାର ଆଘର ସରକାରୀ ପ୍ରାଥମିକ ବିଦ୍ୟାଲୟ ନ ଆଏବାକାଏଲ୍ ହେବାର୍କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି କାର୍ଯ୍ୟକ୍ରମ ବନ୍ଦ ରହେବା। ରାଜ୍ୟେ ହେଉଥିବାର ଜବର ଖରାକେ ନଜର ଥି ରଖିକରି ଇ ନିଷ୍ପତ୍ତି ନିଆଯାଇଥିବାର ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ମିଲିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମନୁଷ୍ୟର ଜୀବନ ଆର୍ ସମାଜ ଗଢ଼ବାର୍ ଥି ମା'ର ଭୂମିକା ବହୁତ ଗୁରୁତ୍ୱପୂର୍ଣ୍ଣ ଆଏ। ମା'ମାନକର୍ ଉତ୍ସର୍ଗୀକୃତ ଜୀବନକେ ସୋର୍ କରିକରି ଆଏଜ୍ ସାରା ପୁର୍ଥିନୁ ପାଲିତ ହେଉଛେ ମଦର୍ସ ଡେ, ମାତୃ ଦିବସ। ଫି ବଛର ମେ ମାସର 2 ନମ୍ବର ରଏବାର ଥି ଇ ଦିନ ପାଲନ କରାଯାଏସି। 1908 ମସିହା ଥି ପହଲା କରି ଆମେରିକାର ପଶ୍ଚିମ ଭର୍ଜିନିଆର ଗ୍ରାଫ୍ଟନ ସହରନୁ ଥିବାର ସେଣ୍ଟ ଆଣ୍ଡ୍ରିୟୁସ୍ ମେଥୋଡିଷ୍ଟ ଚର୍ଚ୍ଚନୁ ମାତୃ ଦିବସ ପାଲନ କରାଯାଇଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମାତୃ ଦିବସ ଅବସରେ ଶୁଭେଚ୍ଛା ଜନେଇକରି କହିଛନ୍, ମାତୃଶକ୍ତିର ସମ୍ମାନ, ସୁରକ୍ଷା ଆଉ ସଶକ୍ତିକରଣ ସରକାରଙ୍କର ପହଲା ପ୍ରାଥମିକତା। ମା ଖାଲି ଗୁଟେ ସମ୍ବୋଧନ ନୁହେଁ, ଇଟା ଶକ୍ତି, ସଂସ୍କାର ଆଉ ସମାଜ ଗଠନର ଗୁଟେ ମୁଖ୍ୟ ଆଧାର। ଜନମଦାତ୍ରୀ ମା ଆଉ ମାଟି ମାର ଗୌରବ ରକ୍ଷା ଲାଗି ସମକୁ ସଂକଳ୍ପବଦ୍ଧ ହେବାର୍କେ ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍, ସ୍ନେହ, ଶକ୍ତି, ତ୍ୟାଗ ଆଉ ଧୈର୍ଯ୍ୟର ପ୍ରତୀକ ହେଉଛେ ମା। ସାରା ମାନବ ଜଗତ ଲାଗି ମା'ମାନକର ଅବଦାନ ଅତୁଳନୀୟ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟ ତରଫୁ ଖରା ମାସ ଲାଗି ସବୁ ବିଦ୍ୟାଳୟନୁ ଭାରତୀୟ ଭାଷା ଗ୍ରୀଷ୍ମକାଳୀନ ଶିବିର 2026ର ଆୟୋଜନ କରାଯାଉଛି। ଇ ଶିବିର ହପ୍ତେ ତକ୍ ଚାଲବା ବୋଲି କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟ ତରଫୁ ସୂଚନା ମିଲିଛେ। ଦେଶର ଭିନ୍ ଭିନ୍ ଭାଷାମାନକର ଭିତରେ ଆତ୍ମପରିଚୟ, ଶବ୍ଦ ଗଠନ ଜ୍ଞାନ, ନିତିଦିନିଆ ଜୀବନ ଥି ବ୍ୟବହାର ହେଉଥିବାର କଥାବାର୍ତ୍ତା ଆର୍ ସାଂସ୍କୃତିକ ଭାବ ବିନିମୟ ହେଉଛେ ଇ ଶିବିର ଆୟୋଜନର ମୂଳ ଉଦ୍ଦେଶ୍ୟ। ଜାତୀୟ ଶିକ୍ଷାନୀତି 2020 ଆଧାର ଥି ଭାରତୀୟ ସାଙ୍କେତିକ ଭାଷାକେ ପ୍ରାଧାନ୍ୟ ଦେବାର ଉପରେ ଜୋର ଦିଆଯାଉଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଗଲା ବଛର ଇ ଚେଷ୍ଟା ମୂଲ କରିଥିଲେ। ଭାରତନୁ ବ୍ରିଟିଶ ଉପନିବେଶବାଦୀ ଶାସନ ବିରୋଧ ଥି 1857 ମସିହା ଆଝିର୍ ଦିନେ ଭାରତର ପହଲା ସ୍ୱାଧୀନତା ସଂଗ୍ରାମ ସିପାହୀ ବିଦ୍ରୋହ ମୂଲ ହେଇଥିଲା। ମିରଟନୁ 3 ନମ୍ବର ବଙ୍ଗଳା ଲାଇଟ୍ କାଭାର୍ଲିର ସୈନିକମାନେ ଗାଈ ଆଉ ଘୁଷୁରୀ ଚର୍ବି ଥି ତିଆର କେଟ୍ରିଜ୍ ବ୍ୟବହାରକେ ନେଇକରି ବ୍ରିଟିଶ ଅଧିକାରୀଙ୍କର ବିରୋଧ ଥି ବିଦ୍ରୋହ କରିଥିଲେ। ଇଟା ସେମାନଙ୍କର ଧାର୍ମିକ ଭାବନାକେ ବାଧା ଦଉଥିଲା। ଉତ୍ତର ମଧ୍ୟ ଭାରତନୁ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ବିରୋଧ ଥି ଗୁଟେ ସ୍ଥାନୀୟ ବିଦ୍ରୋହ ଧୀରେ ଧୀରେ ଗୁଟେ ବଡ଼ ଆନ୍ଦୋଳନ ଥି ବଦଲିଥିଲା ଆଉ ଭାରତର ସ୍ୱାଧୀନତା ପାଇବାର ରାସ୍ତାକେ ଆହୁରି ପରିଚ୍ଛା କରିଥିଲା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 1857 ମସିହା ସିପାହୀ ବିଦ୍ରୋହର ବୀର ସୈନିକମାନଙ୍କୁ ଶ୍ରଦ୍ଧାଞ୍ଜଳି ଜନାବାର ସହିତ ଇଟା ଭାରତର ପହଲା ସ୍ୱାଧୀନତା ସଂଗ୍ରାମ ବୋଲି କହିଛନ୍। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ନ ଥିବା ରତ୍ନ ଅଳଙ୍କାରମାନଙ୍କର ଗଣତି ମଣତି କାମ ଆଏବା କାଲିଠାନୁ ମୂଲ ହେବା। 2 ଦିନ ଧରିକରି ଏ ଗଣତି କାମ କରାଯିବା ବୋଲି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ କହିଛନ୍। ଅକ୍ଷି ତୃତୀୟା ଦିନୁ ମହାପୁରୁମାନଙ୍କର ବାହାର ଚନ୍ଦନ ଯାତ୍ରା ଲାଗି ଇ କାମ ସ୍ଥଗିତ ରଖାଯାଇଥିଲା। ଶ୍ରୀକ୍ଷେତ୍ର ପୁରୀନୁ ମହାପୁରୁମାନଙ୍କର ବାହାର ଚନ୍ଦନ ଯାତ୍ରା ଆଏଜ୍ ଶେଷ ହେଉଛେ। ଅକ୍ଷି ତୃତୀୟା ଠାନୁ ମୂଲ ହେଇଥିବାର ବାହାର ଚନ୍ଦନ ଯାତ୍ରାର ଶେଷ ଦିନେ ଆଏଜ୍ ନରେନ୍ଦ୍ର ପୁଷ୍କରିଣୀନୁ ମହାପୁରୁମାନଙ୍କର ହଳଦୀ ପାଣି ନୀତି କରାଯିବା। ଗଲା ସଞ୍ଜେ ଭଉଁରୀ ତିଥି ଅବସରେ ମହାପୁରୁମାନଙ୍କର ଚଳନ୍ତି ପ୍ରତିମା ନରେନ୍ଦ୍ର ପୁଷ୍କରିଣୀନୁ 21 ଘେରା ଜଳକ୍ରୀଡ଼ା କରିଥିଲେ। ଆଏବା କାଲିନୁ ମନ୍ଦିର ଭିତରେ ମହାପୁରୁମାନଙ୍କର ଭିତର ଚନ୍ଦନ ଯାତ୍ରା ମୂଲ ହେବା। ସମ୍ବଲପୁର ସହରେ ଆଏବା ଦିନେ ହେବାର୍କେ ଥିବାର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗି ଆଏଜ୍ ସର୍କିଟ ହାଉସ୍ ଠାନେ ଗୁଟେ ପ୍ରାକ୍ ପ୍ରସ୍ତୁତି ବୈଠକ ହେଇଯାଇଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ଜିଲ୍ଲା ପ୍ରଶାସନ, ପୁଲିସ ପ୍ରଶାସନ ଆଉ ଶୀତଳଷଷ୍ଠୀ ଯାତ୍ରା ସମନ୍ୱୟ ସମିତିର ସଦସ୍ୟମାନେ ଯୋଗ ଦେଇକରି ଭିନ୍ ଭିନ୍ ବିଷୟ ଥି ଆଲୋଚନା କରିଛନ୍। ଇ ବଛର ଶାନ୍ତି ଶୃଙ୍ଖଳାର ସହିତ ଯାତ୍ରାକେ ପାଲନ କରବାର୍କେ ମନ୍ତ୍ରୀ ଶ୍ରୀ ପ୍ରଧାନ ଆହ୍ୱାନ ଦେଇଛନ୍। ଦକ୍ଷିଣ ଆଣ୍ଡାମାନ ସାଗର ଆଉ ତାର୍ ପାଖର ଇଲାକାନୁ ହେଇଥିବାର ଘୂର୍ଣ୍ଣିବଳୟ ଲଘୁଚାପ ଥି ବଦିଲବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ରାଏଜେ ବର୍ଷାର ପରିମାଣ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ସହିତ ବର୍ଷା ହେବା ବୋଲି 17ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛେ। ଗଲା 24 ଘଣ୍ଟା ଭିତରେ ରାଜ୍ୟର କେତେଟା ଜାଗାନ ହାଲକାନୁ ମଧ୍ୟମ ଧରଣର ବର୍ଷା ରେକର୍ଡ କରାଯାଇଛେ। ବରଗଡ଼ନୁ ସବୁନୁ ଜହ 42.4 ମିଲିମିଟର ବର୍ଷା ହେଇଥିବାର ବେଲେ କେନ୍ଦୁଝର ଘସିପୁରା ଠାନେ 37.2 ମିଲିମିଟର ଆଉ ସୁନ୍ଦରଗଡ଼ର ଲାଠିକଟାନୁ 32.0 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଗୁଜରାଟନୁ ସୋମନାଥ ଅମୃତ ପର୍ବ 2026 ପାଲନ ଅବସରେ ଆଏବା କାଏଲ୍ ଯୋଗ ଦେବେ ପ୍ରଧାନମନ୍ତ୍ରୀ। ଦେଶେ ସମ୍ଭାବ୍ୟ ବନ୍ୟା ଆଉ ଗ୍ରୀଷ୍ମ ପ୍ରବାହ ସ୍ଥିତିର ମୁକାବୁଲାକେ ନେଇକରି ଆଏଜ୍ ନୂଆଦିଲ୍ଲୀନୁ ସମୀକ୍ଷା କରିଛନ୍ ସ୍ୱରାଷ୍ଟ୍ର ମନ୍ତ୍ରୀ। ସମ୍ବଲପୁର ଠାନେ 194 କୋଟି ଟଙ୍କା ଖର୍ଚ୍ଚା ଥି 48ଟା ବିକାଶମୂଳକ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଭୀମମଣ୍ଡଳୀ ଇକୋ ହେରିଟେଜ୍ ସାଇଟ୍ର ଭୂମିପୂଜନ କାର୍ଯ୍ୟକ୍ରମ ଥି ଦେଲେ ଯୋଗ। ଆଉର୍ ମାତୃଶକ୍ତିର ତ୍ୟାଗ ଆଉ ବଳିଦାନକେ ସୁର୍ତ୍ତା କରିକରି ଆଏଜ୍ ପାଲନ କରାଯାଉଛେ ବିଶ୍ୱ ମାତୃ ଦିବସ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।